ହ୍ୟାଲୋ ସାଙ୍ଗମାନେ, କେନ୍ତା ଅଛ? ତ ଆଶା କରୁଛେଁ ସଭେ ଭଲ୍ ଥିବ। ତ ସବକେ ପହେଲେ ମୁଇଁ ଗୁଟେ କଥା କହେମି ଯେ ମୋର୍ ଯେତ୍କି ବି ୟୁଟ୍ୟୁବ୍ ଫ୍ୟାମିଲି ଅଛ, ସବକେ ନୂଆଖାଇ ଜୁହାର। ଆଉ ଆଜିର୍ ବ୍ଲଗ୍ଟା ଷ୍ଟାର୍ଟ କରିଦେମା। ତ ଆଜ୍ ଆମର୍ ମାନେ ଗଣେଶ ପୂଜାରେ ମଣ୍ଡପ ଠାନେ ପ୍ରୋଗ୍ରାମଟେ ଅଛେ, ଡାନ୍ସ ପ୍ରୋଗ୍ରାମ, ଯେନ୍ଟା କି ତମକେ ଦେଖାବି। ତ ଭିଡ଼ିଓକେ ପୁରା ଦେଖବ। ସୀମା କିଷାନ, ରସ ଜାମୁଡାଲି ସମ୍ବଲପୁରୀ ଡ୍ୟାନ୍ସ, ସୁପର ହିଟ୍ ସମ୍ବଲପୁରୀ। ଆମର୍ ଗଣେଶ ପୂଜା ପ୍ରୋଗ୍ରାମ୍ ହଉଛେ, ଛୁଆମାନେ ଡାନ୍ସ କରୁଛନ୍, ବୁଗି ବୁଗି ଡାନ୍ସ। ଆଉ ମୁଇଁ ଡ୍ୟୁଟି ଯାଇଛେଁ, ମତେ ଟିକେ ଭଲ୍ ନାଇଁ ଲାଗବାର୍। ଇଟା ମୋର୍ ଡ୍ୟୁଟି। ଆଜି ମୋର୍ ଡ୍ୟୁଟି, କାଲି ଛୁଟି ହେବ, କାଲି ଯିବି। ଆଉ ଡ୍ୟୁଟି ଯାଇଛେଁ, ଆଉ କାଁ କହେବି, ଭଲ୍ ନାଇଁ ଲାଗବାର୍, ଦୁଃଖ ଲାଗୁଛେ ଟିକେ। କାଏଁଯେ କି ଗାଁର ଗଣେଶ ପୂଜାରେ ଡାନ୍ସ ଦେଖି ନି ପାରବାର୍। ତ ରାତିର୍ ଇଟା ଏଖେନ୍ 12 ବଜଲାନ, ଆଉ ଦେଖବ ଏଇନା ଶୁଇଲେନ ସବୁ। ଇଟା ଶୁଇଲେନ ବୋଲି ନିହା ସତ୍ ଢଲଗୁଛନ୍। ଆଉ ଏଖେନ୍ ଇଟା ପ୍ରୋଗ୍ରାମ୍ ସରଲା ସବୁ। ଆଉ ପ୍ରୋଗ୍ରାମ୍ ଭିଡ଼ିଓ ଗୁରା, ମାନେ ଡାନ୍ସ ଭିଡ଼ିଓ ଗୁରା ଯଦି ଦେଖବ ହେଲେ ମୋର୍ ଇନଷ୍ଟାଗ୍ରାମର ଲିଙ୍କ୍ ତଲେ ଦେଇ ଦେଇଥିବି, ଯିବ ଦେଖବ ସେନେ। ଆଉ ଜଣକେ ଖୁବ୍ ମିସ୍ କରଲୁ, କାଏଁଯେ କି ସେ ପୂଜା ରାତି ଆମର୍ ସବୁବେଲେ ରହେସି, ଆଉ ସେ ତାର୍ ଡ୍ୟୁଟି ପଡ଼ିଗଲା, ତ ବହୁତ ମିସ୍ କରଲୁ ତାକେ। ତ ଭିଡ଼ିଓ ଯଦି ଦେଖବ ହେଲେ ମୋର୍ ଇନଷ୍ଟାଗ୍ରାମର ଲିଙ୍କ୍ ଦେଇଦେବି ତଲେ, ଯିବ ଦେଖବ ଭିଡ଼ିଓ ଗୁରାକେ।